ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ହର ହର ମହାଦେବ। ଆଜି ହଉଛେ ଆମର୍ ବୋଲବମ୍ର 3 ନମ୍ବର ଦିନ, ଆଉ 3 ନମ୍ବର ଦିନରେ ଇଟା ଆମେ ଫେର୍ ପୂଜା ପାଠ କରି କରି ସକାଲ ସକାଲ ଇଟା ବାହାରି ଗନୁ। ଆଉ ଇଟା ଡଙ୍ଗର ଗୁଟକେ ପାଖେ ଆମେ ସବୁ କାବର ରଖିଥିନୁ, ସେନ ପୂଜା ପାଠ କରି ସାରନୁ। ଫେର୍ କେ ବାହାରି ଗନୁ ଆମେ ଇଟା ଟିକେ ଆଗକେ। ଦେଖୁନ୍, କିଛି ନି ହେଲେ ବି 2-3 କିଲୋମିଟର ଆସି ସାରନୁ ନା। ଆଉ ଇ ଜାଗା ନା କହେସନ୍ ଜିଲେପି ମୋଡ଼, ଆଉ ଜିଲେପି ମୋଡ଼ର ପାଖରେ ଇଟା ଦେଖୁନ୍ ଟର୍ନିଂଟା ଅଛେ, ଯେନ୍ଟା କି ପୁଲିଆ ଭିତରେ ହେଇକରି ଯିବାର ପଡ଼ସି। ଆଉ ଇନେ ପାହାଡ଼ ମାନେ କେ କିନି ବନେଇ, ପାହାଡ଼ ଟିକେ ଘାଟି ଚଢ଼ନ୍ ଅଛେ ତ ପୁରା ଇଟା ଉପରକେ ଟିକେ ଚଢ଼ବାର୍ ପଡ଼ସି। ଆଉ ଚଢ଼ଲେ ବି ଜନା ନି ପଡ଼େ, କାଏଁ ଯେ ତଲେ ନେ ତ ବେଲ୍ଟ ଇଟା କରାହେଇଛେ। ତ ଇଟା ଆମେ ଟିକେ ଉଞ୍ଚାକେ ଆସି ସାରନୁ ନା ଦେଖୁନ୍। ଆଉ ଛୁଆମାନେ ବି ଚାଲୁଛନ୍, ଦେଖୁନ୍ ମୋର୍ ପଛେ ନେ ଇଟା ଛୁଆମାନେ ବି ଅଛନ୍। ଆଉ ଇଟା ସବୁ ଖୁଦି ଖୁଦା କରି ଚଲୁଛନ୍, ପୁରା ଠିକରା ଅଛେ କିନି ପୁରା ଘାଟି ତି। ଇଟା ସବୁ ଲେଡିଜ୍ ମାନେ ବି ଖୁଦି ଖୁଦା କରି ଚଲୁଛନ୍, ଇଟା ଦେଖ। बोल बम। जोर लगा के। बोल बम। वाह रे बम। बोल बम। जोर लगा के। बोल बम। वाह रे बम। बोल बम। झुम के बम। बोल बम। ତାପରେ ଆମେ ଇଟା ପହଞ୍ଚି ଗନୁ ସୁଲିଆ ପାହାଡ଼ ଉପରକେ। ଆଉ ସୁଲିଆ ପାହାଡ଼ ଉପରକେ ଚଢ଼ି ସାରଲା ପରେ କିନି ସମସ୍ତେ ଯେନ୍ ମାନେ କି ପଥର ମାନେ ଛୋଟ ଛୋଟଟା ରଖିଥିଲେ ଆଉ ମନ୍ଦିର ମନ୍ଦିର ଟାଇପର କିନି ବନଉଥିଲେ। ଆଉ ଇଟା କହେସନ୍ ମନସ୍କାମନା ପୂର୍ଣ୍ଣ ହେବାର୍ ଲାଗି ରଖସନ୍ ବୋଲିକରି, ତ ସମସ୍ତେ ଇଟା କରୁଥିଲେ। ତାପରେ ଗୁଟେ ଜାଗାରେ ଇଟା ଚିଲର ମାନେ ଏକ୍ସଚେଞ୍ଜ କରୁଥିଲା। ତାପରେ ଫେର୍ କେ ଆମେ ଆଗକେ ଟିକେ ହେଲା କି ଶିବ ମୂର୍ତ୍ତିଟେ ବନା ହେଇଥିଲା, ତ ସେ ପାଖେ ଆମେ ଫଟୋ ଫୁଟା ହେବାର୍ ହେନୁ। ତ ଇଟା ହଉଛୁଁ ଫେର୍ ଦେଖୁନ୍, ଆଉ ଇନ କିନି, ଇନୁ ଫଟୋ ଫୁଟା ହେଇ ସାରଲା କେ ଫେର୍ କେ ଆମେ ଇଟା ବାହାରି ଗନୁ ଆଗକେ। ଆଉ ଆଗକେ ଆସି ସାରଲା ପରେ ଇ ପାଖେ ପୁରୀ ଆଉ ବୁନ୍ଦି ଦଉଥିଲେ, ତ ଇଟା ଖାଇ ବସୁଛୁଁ। ସମସ୍ତେ ଇଟା ଖାଉଛୁଁ ଦେଖୁନ୍, ଅଧା ସବୁ ଠିଆ ହେଇକରି କେନ୍ ବସିକରି ଇଟା ଖାଉଛୁଁ। ଆଉ ଇନୁ ଖାଇ ଖୁଆ ସାରଲେ କିନି ଆଉ ଗୁଟେ ଜାଗା ଯିମା, ଟିକେ ବିଶ୍ରାମ ନେମୁ, ତ ସେ ଆଶ୍ରମକେ ଯିମୁ ଇହାଦେ ବୋଲଛୁଁ। ଖାଇ ଖୁଆ ସାରଲା ପରେ ଫ୍ରେଶ୍ ଫ୍ରାଶ୍ ହେଇକରି ଫେର୍ କେ ଆମେ ବାହାରିନୁ ଆଗକେ। ଇଟା ଦେଖୁନ୍ ବଢ଼ି ଚାଲନୁ, ଫେର୍ 2-3 କିଲୋମିଟର ଆଗକେ ଆଇନୁ। ତାପରେ ଇ ପାଖେ ଗୁଟେ ପ୍ରୋଗ୍ରାମ ଚାଲୁଥିଲା, ତ ଭଜନ ସମାରୋହର, ତ ସେନେ ଟିକେ ଦେଖିଥିନୁ ଏନ୍ତା ବସି ବୁସା କରି ଟିକେ 5 ମିନିଟ୍ ଟିକେ, ଆଉ ତାପରେ ବାହାରିମୁ। ଆଉ ଏବେକା ବାହାରି ଯିମା ଆମେ, ଇଟା ଦେଖି ଦୁଖା ସାରଲା ପରେ କିନି ଆଗକେ ବଢ଼ମା। ଆଉ ଆଗକେ ବଢ଼ଲା ପରେ ଇଟା ଆମକେ ଅନ୍ଧାର ହେଇଗଲା ରାଏତ୍, ଆଉ ଇନେ କେନେ ଗୁଟେ ଆମେ ଫେର୍ କେ ରହେବାର୍ ଲାଗି ଇଛନ୍ ପଡ଼ବା। ତ ଇଟା ଆଗକେ ବଢ଼ୁଛୁଁ ତଥାପି, କାଏଁ ଯେ ଆମର ଆଜି ଲାଷ୍ଟ ନାଇଟ୍ ହେବା, ତ ସେଥିର୍ ଲାଗି ଆମେ ଆଜି ବନେଇ କରି ଟିକେ ଚାଲମୁ ବୋଲଛୁଁ। ତ 30 କିଲୋମିଟର ଖଣ୍ଡେ ଆଜି ଚାଲବାର୍ ଅଛେ। ତାପରେ ଆଗକେ ଆଇଲା ପରେ ଗୁଟେ ଆଶ୍ରମରେ ରହେନୁ, ଆଉ ଇଟା ଖାନା ପିନା ସବୁ ଖାଏନୁ, ଆଉ ଇନ ରହିଗନୁ। ହାଏ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ। ତ ଆମେ ପହଞ୍ଚି ଗନୁ ଇଟା ସକାଲ ସକାଲ, ଆଉ ପଡ଼ିଗଲା ଗୁଟେ ନଦୀ, ଗୁଡ଼ିଆରୀ ନଦୀ ବୋଲସନ୍ ଇଟାକେ। ତ ଆମେ ଗୁଡ଼ିଆରୀ ନଦୀରେ ଟିକେ ଅଟକିମା ଆଉ ଟିଫିନ୍ ଫିଫିନ୍ ଖାଏମା ଆର୍ ଯିମା। କାଁ ଯେ ଦେଖୁନ୍ ଭାଇ, ଏତେ ସମାଗମ ଅଛେ ନଦୀରେ ଯେ କହେଲେ ନି ସରେ ଦେଖୁନ୍। ଆଉ ବହୁତଟେ ସାମାନ ବିକ୍ରି କରୁଛନ୍, ଯେନ୍ଟା କି ପୁରା ଗୁଟେ ବଜାର ବେଲେ ଚଲେ। ତ କେତେ ସାମାନ ପୁରା ମେକା ଫେକା ବହୁତଟେ ଠେଲା ଫେଲା ସବୁ ଲାଗିଛେ ଦେଖୁନ୍। ଆଉ ସମସ୍ତେ ଇନେ ଅଟକୁଛନ୍ ଆରୁ ଟିକେ ଏନ୍ଜୟ ନଉଛନ୍। ତ ଆମେ ବି ଇନେ ଅଟକି ଗନୁ। ଦେଖୁନ୍, ପାଏନ୍ କେତେ ଅଛେ, ବହୁତ ବଢ଼ିଆ ଲାଗୁଛେ ନଏଦ୍କେ ଆସ୍ଲା ପରେ। ଆଉ ନିକେ ଇନେ ଟିକେ ଅଟକିମା ଆର୍ ଫେର୍ ଘେ ଆମେ ବଢ଼ମୁ ବୋଲୁଛୁଁ। ଇଟା ପହେଲା ଆମକେ ଫଟୋ ବାଲେ ମାନେ କିନି ଅଟକେଇଥିଲେ ଆଉ ଫଟୋ ମାନେ ଘିଚବ କେଁ ବୋଲିକିରି କହେଲେ, ତ ନାଇଁ, ଆମେ ଫଟୋ ନି କରୁଁ ନା ବେନୁ। ତାପରେ ମେକା ମାନେ ଇଟା ପୋଡ଼ୁଥିଲେ, ବଡ଼ମା ମାନେ, ବବା ମାନେ। ତାପରେ ଆମେ ସିଆଡ଼କେ ଇଟା କରିକି ଫେର୍ ଘେ ଗୁଟେ ଟିଫିନ୍ ହୋଟେଲକେ ଏନୁ। ସ୍ୱୟଂ ଶିବ ଆଇଛନ୍ ଗୁଡ଼ିଆରୀ ନଦୀକେ। ତ ଆମର୍ ଘାସି ଗାଏ କିନି ଶିବ ରୂପରେ ମୁଇଁ ଫଟୋ ଫୁଟା ଟିକେ ହେମି ବୋଇଲେ, ଗେଟଅପ୍ ବାଲାକେ ଡାକଲେ ଆଉ ନିଜେ ଇଟା ଶିବ ପାଲଟୁଛନ୍ ଦେଖୁନ୍। ତ ସେ ପହେଲା ତ ଉପରେ ଚନ୍ଦନ ଟିକା ଟୁକି ଇଟା ସବୁ ଲଗେଇ ଲଗା ଦଉଛି। ଆଉ ସେମାନକେ ପୁରା ଶିବ ଗେଟଅପ୍ କରିଦେଲା। ତାପରେ ଡୁଙ୍ଗା ଡୁଙ୍ଗା ସବୁ ତ୍ରିଶୂଲ ଫିର୍ଶୁଲ ସବୁ ଧରେଇଦେଲା। ଆଉ ତାପରେ ମୁଇଁ ଘାଏ ହେତ୍କେ ପାଲଟିନି ଶିବ। ତାପରେ ମତେ ବି ଇଟା ସାଁପ୍ ସୁପା ଉଲେଇ ଉଲା ଦଉଛେ ଆଉ ଟିକା ଫିକା ମଗେଇ ଦଉଛେ। ତାପରେ ତାଣ୍ଡବ ରୂପଟେ ଦେଖେଇଦେନି ମୁଇଁ ଦେଖୁନ୍। ଏବେକା ଆମେ ବାହାରି ଯିମୁ ଇଛନ୍ ଇ ଗୁଡ଼ିଆରୀ ନଦୀରୁ ଆଉ ଆଗକେ ପଡ଼ମା। ହର ହର ମହାଦେବ। ଛୁଆମାନକେ ଏତ୍କି ଖୁସ୍ ଲାଗୁଛେ, ଦେଖୁଛନ୍ ପାଏନ୍ରେ ପୁରା ବୁଡ଼ବୁଡ଼େଇ ହେଇଯାଉଛନ୍ ଆର୍ ଡେଗେ ଡୁଗା ଦଉଛନ୍ ଯେନ୍ତା କରି। ତାପରେ ଇଟା ଦେଖୁନ୍, ଆମେ ସବୁ ଲାଇନ୍ ହେଇକରି ଗୁଟେ ଗୁଟେ କରି ବାହାରିନୁ, ଏତ୍କି ଗ୍ୟାଦରିଂ ଥିଲା ଯେ କହୁନ୍ ନି। ତାପରେ ଆମେ ବାହାରି ଗନୁ ଯେନ୍ଟା କି ଆମର୍ ବର୍ଡର ଜାଗାକେ, ଦେବଗଡ଼ର ବର୍ଡରକେ ଯେନ୍ ପହଞ୍ଚି ଗନୁ ନା। ଆଉ ଇନୁ ଅଛେ ମାତ୍ର 10 କିଲୋମିଟର ଆମର୍ ଯେନ୍ଟା କି ବାବା ଧାମଟା। ତ ଇଟା ହଉଛେ ମେନ୍ ବର୍ଡରଟା, ଯେନ୍ଟା କି ବିହାର ଆଉ ଇଆଡ଼କେ ଝାରଖଣ୍ଡର ମେନ୍ ବର୍ଡର ଇଟା ହଉଛେ। ଇଆଡ଼କେ ଏବେକା ଲାଗିଗଲା ଝାରଖଣ୍ଡଟା। ତ ଇ ପାଖେ ବଢ଼ିଆ ବଢ଼ିଆ ମୂର୍ତ୍ତି ମାନେ ବନା ହେଇଥିଲା, ବହୁତ ସୁନ୍ଦର ଥିଲା। ତ ଇ ପାଖେ ଆମେ ଟିକେ ଫଟୋ ଫୁଟା ହେଇଦେନୁ। ଆଉ ପେନ୍ ପୁନା ବୋଲିକି ଟିକେ ବିଶ୍ରାମ ବି କନୁ, କାଏଁଯେ ସମସ୍ତେ ଚାଲୁ ତ ସେଥିଲାଗି। ଆଉ ଫଟୋ ଫୁଟା ହେଇ ସାରିଲେ କିନି ଫେର୍ ଆଗକେ ବଢ଼ମୁ। ଆଉ ଇନ ନଜାରା ଗୁଟେ ବହୁତ ସୁନ୍ଦର ଥିଲା ଇ ବର୍ଡର ପାଖରଟା। ବହୁତ ଲୋକ ଅଟକି କରି ବହୁତ ଫଟୋ ଫୁଟା ହେଇଛନ୍। ଆଉ ଇ ମୂର୍ତ୍ତିଟା ଦେଖିଲେ ତ ଏତ୍କି ଆପଣମାନଙ୍କର ମନ୍ ଏତ୍କି ଖୁସ୍ ହେଇଯିବା ଯେ କହିଲେ ନାଇଁ ସରେ। ତାପରେ ଇ ଗେଟ୍‌ଟା ଆମେ ଇଟା ପାର୍ ହଉଛୁଁ ଦେଖୁନ୍। ତ ଇଟା ଅଧା ଦୂର୍‌କେ ପସ୍ନୁ ନ, ଅଧା ଦୂର୍‌କେ ନି ପସ୍ବା, ଫେର୍ ଇ ଗେଟ୍‌ଟା ଆମେ ପାର୍ କରିଦେନୁ, ଇଟା 3 ନମ୍ବର ଗେଟ୍‌ଟା ଏ। ଆଉ ଇଟା ଗୁଟେ ଦେଖୁନ୍, ଭାଟ୍‌ଟେ ବନେଇଥିଲେ, କିଛି ନାଇଁ ହେଲେ ବି 100-200 ଫୁଟ୍ ଉପରେ ହେକା ହେବା, କମ୍ ନାଇଁ ହୁଏ। ତ ଗୁଟେ ଆଡ଼କେ ଶିବ ବନା ହେଇଥିଲା, ଗୁଟେ ଆଡ଼କେ ପାର୍ବତୀ ମା'ର ଫଟୋ ବନେଇକରି ସେମାନେ ନଉଥିଲେ। ଏବେକା ଚେକିଂ ବର୍ଡରଟା ଆସ୍ଲା, ଯେନ୍ଟା କି ଇ ପାଖେ ଚେକିଂ ଚୁକାଂ କରୁଛନ୍ ପୁଲିସ୍ ବାଲେ ମାନେ। ଚେକିଂ ବେଲେ କାଣା କି ଯେନ୍ ମାନେ କେ ଡାଉଟ୍ ଲାଗ୍ଲା ତ ସେମାନକେ ଚେକିଂ କରବେ, ସମସ୍ତଙ୍କେ ତ ଚେକ୍ ଚୁକା ନାଇଁ କରବା। ତ ଆମେ ବି ଇଟା ପଶିଦେନୁ ଦେଖୁନ୍ ଭିତରକେ। ଇଟା ସବୁ ଫୋର୍ସ ମାନେ ଥିଲେ। ଆଉ ବ୍ୟାରିକେଡଟା ଏତ୍କି ବଡ଼୍ କରି କରାହେଇଛେ ଯେ କହିଲେ ନାଇଁ ସରେ। ଦେଖୁନ୍, ପୁରା ଚେକ୍ ଗେଟ୍ ଏଇଟା, ସମସ୍ତଙ୍କେ ତ ଚେକ୍ ନାଇଁ କରବା। ଆଉ ଅଧିକ କରି ଲେଡ଼ିସ୍ ଷ୍ଟାଫ୍ ବେଶୀ ଅଛନ୍, ଜେନ୍ଟସ୍ ଷ୍ଟାଫ୍ କମ୍ ଅଛନ୍। ତ ଇଟା ଆମେ ଆଗକେ ବଢ଼ି ଆଇନୁ ଦେଖୁନ୍, ଆଉ ବେଶୀ ନାଇଁ ନା। ତ ଇନେ ଗୁଟେ ମୂର୍ତ୍ତି ମାନେ ରଖା ହେଇଥିଲା, ଯେନ୍ଟା ଶିବ, ପାର୍ବତୀ, ଗଣେଶ, କାର୍ତ୍ତିକ, ଲକ୍ଷ୍ମୀ, ସରସ୍ୱତୀ, ମା ଦୁର୍ଗା, ସମସ୍ତଙ୍କ ପ୍ରତିମୂର୍ତ୍ତି ଇ ପାଖେ ଅଛି ଆଉ ବନା ହେଇଥିଲା। ଆଉ ଇ ପାଖେ ଗଲା ପରେ ଫେର୍ ଘେ ବଡ଼ଟେ ଆଶ୍ରମଟେ ପଡ଼ଲା ଦେଖୁନ୍। ଇ ପାଖେ ବି ଲେମୋ ପାଏନ୍ କାଁ କାଣା ଦଉଥିଲେ, ତ ଆମେ ନାଇଁ ଅଟକିନା, କାଁ ଯେ ଆମର୍ ଅଧା ଗ୍ରୁପଟା ଯେନ୍ଟା ଆଗକେ ବାଗି ଯାଇଥିଲେ। ତାପରେ ଇ ପାଖେ ଗୁଟେ ଅର୍କେଷ୍ଟ୍ରା ଭଲିଆ ଚାଲିଛେ ଦେଖୁନ୍। ଇନେ ବି ସବୁ ଭଜନ ଏଖା ସବୁ ଚାଲବା, କିନ୍ସି ଅଲଗା ଗୀତ୍ ମାନେ ଏଖା ନାଇଁ ଚଲେ। ତ ସମସ୍ତେ ଇଟା ଏନ୍ଜୟ ନଉଥିଲେ, ସମସ୍ତେ ନାଚା ଡେଗା ଏଇଟା କନୁ, ଟିକେ ଗୋଡ଼୍ ହାତ୍ ବି ଟିକେ ଫ୍ରି ଲାଗଲା। ତ ଯେନ୍ ଗଲା ଟିକେ ହଲି ହୁଲା ଦେଲା ଆଉ ଆଗକେ ବଢ଼ଲା ବାବା ନାଁ ଧରିକିରି। ତ ମୁଇଁ ବି ଟିକେ ହଲି ହୁଲା ଦେସି ବେନି, ଫେର୍ କେ ହଲି ହୁଲା ଦେନି। ତାପରେ ଇ ପାଖକେ ଆଇନୁ ତ ଆର୍ ଗୁଟେ ଆଶ୍ରମରେ ଆମକେ ଟିକେ ରହେବାର୍ ଥିଲା, ତ ଇଟା କଲକତିଆ ବୋଲସନ୍, ଇ ଆଶ୍ରମରେ ଆମେ ରହିଗନୁ। ତାପରେ ଫେର୍ କଲକତିଆରୁ ଇଟା ବାହାରିନୁ, ସନ୍ଧ୍ୟା ହେଇଗଲା। ତ ଇଟା ଫେର୍ କିଛି ନାଇଁ ନା, ଆଉ 2-3 କିଲୋମିଟର ଖଣ୍ଡେ ଅଛେ। ଏବେକା ପହଞ୍ଚି ଯିମୁ ନା, ଇଟା ପୁରା ସନ୍ଧ୍ୟା ହେଇଥିଲା ନା ଦେଖୁନ୍। ତ ଏବେ ଏକା ଆମେ ପହଞ୍ଚି ଗନୁ ବାବାର ପାଖକେ ଏଖା ଦେଖୁନ୍, ଇଟା ଯେନ୍ଟା କି ଲୋକନ୍ ଲାଇନ୍ ଲାଗବାଟା। ତ ଆମେ ଏନେ ଟିକେ ରେଷ୍ଟ କରମୁ ବୋଲଛୁଁ, ଆଉ ସକାଲ ସକାଲ 4 ବଜେ ବାହାରି କରି ଆମେ ଯିମୁ।